ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଆଉ ସାଙ୍ଗମାନେ, ଏନର୍ଜି ପାର୍କର ଗୁଟେ ପାର୍ଟ ତ ମୁଇଁ ଛାଡ଼ି ସାରିଲିନ, ଆପଣମାନେ ଦେଖିବେନ। ଆଉ ଇଟା ହଉଛି 2 ନମ୍ବର ପାର୍ଟ। ଦେଖୁନ୍, ଇଟା ହଉଛି ଆଉ ଗୁଟେ ସାଇଡ୍। ବହୁତ ବଡ଼ ଜାଗା ଥିଲା ବେଲେ ଗୁଟେ ଭିଡିଓରେ ଛାଡ଼ିଲେ ଲମ୍ବା ଭିଡିଓ ହେଇଯିବା ବୋଲି ମୁଇଁ ନାଇଁ ଛାଡ଼ି। ତ ସେଟାକେ ମୁଇଁ ଦୁଇ ଭାଗ କରିକିରି ପାର୍ଟ 1, ପାର୍ଟ 2 ଦଉଛେଁ। ଆଉ ଏଇଟା ଦେଖୁନ୍ ସାଙ୍ଗମାନେ, କନିହର ଫୁଲ୍ ପିଙ୍କ କଲର୍ ଫେର୍ ଫୁଟିଛେ। ସବୁ ତ ଫୁଲ୍, ଆଉ କାଣା ହେଲେ କହେମି ବ୍ଲଗ୍‌ରେ, ଖାଲି ତ ଫୁଲ୍ ଗଛ୍ ଆଉ ବଡ଼ ବଡ଼ ଗଛ୍। ଆଉ ଗୁଟେ ସାଇଡ୍‌ରେ ହେଟା ଗୁଲାପ ଫୁଲ୍ ଥିଲା ବହୁତଟେ। ଆଉ ଏଇଟା ଦେଖୁନ୍ ସାଙ୍ଗମାନେ, କୁସେର୍ କହେସୁଁ ଆମେ, ଯେନ୍ଟାକି ଆଖୁ ବି ଲୋକ୍ କହେସନ୍। ଇଟା ସାଉଥ ଆଫ୍ରିକା ଜଙ୍ଗଲ ବାଗିର୍ ଲାଗୁଛେ ବୋ। ଦେଖୁନ୍, ଇଟା କୁସେର୍ ଗଛ୍ ବି ଥିଲା ଭିତରେ। ଆଉ ଭିତରେ ଗୁଟେ ଇଟା ଟ୍ରେନ୍ ଲାଇନ୍‌ଟେ ଥିଲା, ଯେନ୍ଟା କି ଛୋଟ ଟ୍ରେନ୍, ଛୁଆମାନେ ଭିତରେ ବସିକରି ତାର୍ ମାନେ ବୁଲି ପାରବେ, ଖେଲା ବୁଲା କରି ପାରବେ ବୋଲି ପାର୍କର ଭଉଁରେ ଥିଲା। ଆଉ ଏଇଟା ଆମେ ବୁଲୁଛୁଁ, ହେଲେ ଭିତରେ କିଛି ଦେଖବାର୍ ଲାଗି ନାଇଁ ମିଲଲା। ଆଉ ଏଇଟା କାଣା ମାୟା ଗଛଟେ ଥିଲା ଯେ ମୁଇଁ ଦେଖୁଛେଁ, ଏଇଟା ମାୟା ଫଲିଥିଲା ଯେ କଷି ହେଇଥିଲା। ପୁରା ତ ଭିତର ହିଁ ଜଙ୍ଗଲ ଏ, ଏନର୍ଜି ପାର୍କ କହୁଛନ୍ ସିନେ ଜଙ୍ଗଲ ପାର୍କ ବାଗିଲେ। ଏଇଟା କେଁ ଫୁଲ୍ ଯେ ଲାଲ୍ କଲର୍, ମୁଇଁ ତ ନାଇଁ ଜାନବାର୍, କମେଣ୍ଟରେ ବତାବେ। ଆଉ ଗୁଟେ ଏଇଟା ସାଇଡ୍‌ରେ ବି ଥିଲା ଟିକେ ବଡ଼ ବଡ଼ଟା ଝୁଲା ମାନେ ସଲ୍ହିବାରଟା, ଦେଖୁନ୍ ଏଇଟା। ଆଉ ଗୁଟେ ତ ଭାଙ୍ଗି ଯାଇଥିଲା। ଆଉ ପୁରା ନା ଆମେ ଯେତେବେଲେ ଯାଇଥିଲୁ ଏଇଟା ଖାଲି ଥିଲା, ଦିନ ବେଲା ଯାଇଥିଲୁ 10-11 ବଜେ ଭିତରେ। ବହୁତ ଦୁଇ ଚାର୍ ଲୋକ୍ ଥିଲେ ବେଲେ ଆମେ ଖାଲି ଏକଲା ବୁଲୁଥିଲୁ। ବେଲେ ଏଇଟା ସବୁ ଜଙ୍ଗଲ ଏ କିନି, ବେଲେ ଏକଲା ଯିବାର୍ ଲାଗି ଆଉ ହେ ଗଛ୍ ତରା ତରା ଇଆଡ଼୍ ସିଆଡ଼୍ ଏକଲା ଯିବାର୍ ଲାଗି ଡର୍ ଲାଗୁଥିଲା। ବେଲେ ଆମେ ଯେହିଁ ବି ବୁଲୁଥିଲୁ, ତିନି ଜଣ ଏକା ସାରି ବୁଲୁଥିଲୁ। ଆଉ ସାଙ୍ଗମାନେ, ଏଇଟା ହଉଛି ସିରୁଆଁଲା ଗଛ୍, ଦେଖୁନ୍ ଏଇଟା। ଆଉ ଏଇଟା ହଉଛି ସେ ଟ୍ରେନ୍ ଲାଇନ୍ ଯେନ୍ କହୁଥିଲି, ଛୋଟ ଟ୍ରେନ୍ ଯେନ୍ ଅଛି, ତାର୍ ଲାଇନ୍, ଟ୍ରେନ୍ ଲାଇନ୍ ଏଇଟା ଇଆଡ଼େ ବି ଆସିଛି। ଆଉ ଏଇଟା ଗଛ୍ ଗୁଟେ ସାଙ୍ଗମାନେ, ଦେଖୁନ୍, ଏଇଟା କେନ୍ତା ଡିଜାଇନ୍ ଭଲିଆ ଗେଟ୍ ବାଗିଲ୍ ଅଛି। ଆଉ ଏଇଟା ଭିତରେ ସାଙ୍ଗମାନେ ବହୁତ ବଡ଼ଟେ ବନ୍ ଥିଲା, ଯେନ୍ଟା କି ଭିତରେ କଇଁଆ ଫୁଲ୍ ବି ଫୁଟିଥିଲା। ପହଲା ତ ଦେଖାଲି, ପହଲା ପାର୍ଟରେ ସେଟା ଛୋଟଟେ ବନ୍ ଥିଲା ଆଉ ବ୍ରିଜ୍ ବି ବନା ହେଇଥିଲା। ଆଉ ଏଇଟା ହଉଛି ବହୁତ ବଡ଼ ବନ୍‌ଟେ, ଦେଖି ପାରୁଥିବେ ଏଇଟା। ଆଉ ସବୁଆଡ଼େ କଇଁଆ ଫୁଲ୍ ଫୁଟିଥିଲା ଆଉ ବଉଁଶ ବୁଟା ତ ସବୁଆଡ଼େ। ଆଉ ଏଇଟା ଆମେ ବନାରି ଚାଲି ଚାଲି ବୁଲୁଛୁ ସବୁଆଡ଼କେ। ଆଉ ତଲେ ଏନ୍ତା ଚେଚେର୍ ଖୁଟିଆ ପଥର ମାନେ ଦେଇନିଥିଲେ, ସାଙ୍ଗମାନେ ଦେଖିପାରୁଥିବେ। ଆଉ ପାର୍କ ଭିତରେ କାମ କବାର୍ ବି କରୁଥିଲେ ମେହେଜି ମାନେ, ଲୋକମାନେ। ପାର୍କକେ ବହୁତ ସଫା ରଖୁଛନ୍, ଏନର୍ଜି ପାର୍କକେ। ହେଲେ ବେଲେ ବୁଡ଼େ ଭିଡ଼ ହେସନ୍ ବୋଧେ ବେଲେ ଲାଗୁଛେ। ଆମେ ଯାଇଥିଲୁ ସକାଲେ ବେଲେ ଭିଡ଼ ନାଇଁ ଥାଇ, ଆମେ ଖାଲି ଏକଲା ବୁଲୁଥିଲୁ ବେଲେ ଲାଗଲା। ଆଉ ଏଇଟା ସେ ବନ୍‌କେ ବ୍ରିଜ୍ ବନା ହେଇଛେ, ଦେଖିପାରୁଥିବେ। ତ ଆମେ ଏଇଟା ଅଧାଥିରୁ ଗଲୁ ଆଉ ବହୁତ ପୁରୁଣା ହେଇଗଲାନ ବେଲେ ବ୍ରିଜଟା ଆଗ୍‌କି କିନି ଭାଙ୍ଗିଥିଲା। ବେଲେ ଆମେ ଯାଉଥିଲୁ ଆରାଧ୍ୟା ସାଙ୍ଗେ ଚାଲିକରି ଆର ଫାଲ୍‌କେ ଯିମୁ ବୋଲି, ବେଲେ ବ୍ରିଜଟା ଭଙ୍ଗା ଥିଲା ବେଲେ ଆମେ ଆଉ ଆଗ୍‌କେ ନାଇଁ ଗଲୁନ, ଭାଙ୍ଗି ଭୁଙ୍ଗା ଯିବା ବେଲେ ବିପଦ ନୁହେଁ, ସେକେ ପାନି ପୁନା ପଡ଼ିଯିମୁ। କେଡ଼େ ସୁନ୍ଦର ବୁଲି ଆସିଛୁଁ, ଭଙ୍ଗା ହେଇଥିଲା ବେଲେ ଆମେ ନାଇଁ ଗଲୁ। ଆଉ ଏଇଟା ହଉଛି ଆଉ ଗୁଟେ ଗେଟ୍ ଭିତରେ, ଯେନ୍ଟା କି ଇନୁ ବି ଟିକେଟ୍ କାଟବାର୍‌କେ ପଡ଼୍ସି, ତ ଆମେ ଇନୁ ଟିକେଟ୍ କାଟଲୁ ଆଉ ଏଇଟା ଭିତରକେ ଫିର୍ ଢୁକଲୁ। ଆଉ ଇଆଡ଼େ ତ ଯେନ୍ 2 ନମ୍ବର ଗେଟ୍‌ରେ ଯେନ୍ ତାର୍ ମାନେ ଟିକେଟ୍ କାଟଲୁ ଆଉ ଢୁକଲୁ, ଇନୁ ତ ସବୁ ଫୁଲ୍ ଏ। ଖାଲି କାଗଜ ଫୁଲ୍ ଗଦା ଗଦା ଯେହିଁ ଦେଖବ। ଆଉ ଶୋ ଗଛ୍ ମାନେ ଥିଲା ଏଇଟା, ଦେଖିପାରୁଥିବେ। ଆଉ ଏଇଟା ଆମେ ଯାଉଛୁଁ ଆଗ୍‌କେ ବୁଲି ବୁଲି। ବହୁତ ଭଲ୍ ଲାଗଲା ବୁଲବାର୍ ଲାଗି, ଖେଲବାର୍ ଲାଗି କହେସି ନା ହେଟା, ବୁଲା ଖେଲା କରବାର୍ ଲାଗି ବହୁତ ଭଲ୍ ପାର୍କ ଏ। ହେଲେ ଦିନ ବେଲା ନାଇଁ ଯିବେ, ବହୁତ ଖାଲି ଥିସି, ଲୋକ୍ ହିଁ ନାଇଁ ଥାନ୍। ଆମେ ଇଟା ବୁଲି ବୁଲି ଅଥା ହେଇଥିଲୁ ବେଲେ ଘେ ଇ ଗଛ୍ ତଲେ ବସ୍ଲୁ। ଆଉ ସାଙ୍ଗମାନେ, ଇଟା ହଉଛେ ବେହେରା ଗଛ୍। ଆଉ ଆମେ ଇଟା ଟିକେ ବିସ୍କୁଟ୍, କୁରକୁରି, କାଁ କାଣା ଗାଁଠିଆ ଗୁଁଠି ଘିନିକରି, ଭିତରେ ହେନ୍ତା କିଛି ଖାଏବାରଟା ବି ନାଇନ। ବାହାରେ ଦୁକାନ୍ ଗୁଟେ ଅଛେ ବେଲେ ସେନ୍‌କି ଘିନି ଯାଇଥିଲୁ, ହେଟା ବସିକରି ଖାଉଥିଲୁ, ଭୋକ୍ ଲାଗିଥିଲା ନ ବେଲେ। ଆଉ ଏଇଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଲାଲ୍ କଲର୍‌ର ଫୁଲ୍, ଆଉ ଛୋଟ୍ ଛୋଟ୍ ପ୍ରଜାପତି ମାନେ ବି କେନ୍ତା ଉଡୁଛନ୍ ଦେଖୁନ୍, ବହୁତ ଭଲ୍ ଲାଗଲା ଆମକୁ। ଖରା ଏତେ ହଉଥିଲା ନା, ବୁଲବାର୍ ଲାଗି ଭଲ୍ ନାଇଁ ଲାଗୁଥାଇ ଯେ କାଁ କରବ, ବୁଲଲୁ ଯାହା ବୁଲବାର୍ କଥା, ସବୁଆଡ଼କେ ଯାଇ ନାଇଁ ପାରଲୁ ନ। ଦେଖୁନ୍ ସାଙ୍ଗମାନେ, ସବୁଆଡ଼େ ଖାଲି କାଗଜ ଫୁଲ୍, ଖାଲି କାଗଜ ଫୁଲ୍, କାଗଜ ଫୁଲ୍ କହୁଛେ ବୋଲୁଥିବେ, ଲେକିନ୍ କେନ୍ତା କର୍ମି, ଖାଲି କାଗଜ ଫୁଲ୍ ଅଛେ ବେଲେ ତ ମତେ ହେଟା କହେବାର୍‌କେ ହିଁ ପଡ଼ବା। ଧୋବ୍ କଲର୍ ଅଛେ। ଆଉ ଏଟା ପିଙ୍କ କଲର୍ ବି ଅଛେ। ଆଉ ଆର ପାର୍ଟରେ ହେତ୍କି ଭଲ୍ ନାଇଁ ଥାଇ, ହେଟା ଗୁଟେ ସାଇଡ଼୍ରେ ହେତ୍କି ଭଲ୍ ନାଇଁ ଥାଇ, ଇଟା ଭଲ୍ ଅଛେ। ଆଉ ଇଟା ଦେଖୁନ୍ କେନ୍ତା ମୁହୁଁନୁ ତାର୍ ପେନ୍ ପଡ଼୍ସି ପରେ ବେଲ୍ ବୁଡ଼ଲେ। ଆଉ ଇଟା ସବୁ ସିମେଣ୍ଟର ମୟୂର, ହରିଣ ଆନ୍। ଆଉ ହେ ଜାଗାଟା କେନ୍ତା ସୋ ଦିଶୁଛେ ଦେଖୁନ୍, ତାର୍ ମୁହୁଁ ଭିତରୁ ପେନ୍ ପଡ଼୍ସି। ଆଉ ପାର୍କଟା କେତେ ତାର୍ ମାନେ ସଫା ରଖୁଛନ୍ ଯେ, ଇଟା ବି ଦେଖୁନ୍ ସାଙ୍ଗମାନେ। ଆଉ ଆରାଧ୍ୟା ତ ଆମକୁ ଅଟକୁ ନଥାଇ, ସେ ଏକଲା ନିଜେ ନିଜେ ତାର୍ ଭାବେ ବୁଲୁଥିଲା, ଆଗକେ ଆଗକେ ହେଟା ଯାଉଛେ। ଆଉ ଇ ଜାଗାରେ ବି ଇଟା ଯେନ୍ ମାଛ୍ ମାନେ ଇଟା ଅଛନ୍ କିନି, ଇନୁ ବି ବେଲ୍ ବୁଡ଼ଲେ ପେନ୍ ପଡ଼୍ସି ଇଟା। ଦେଖୁନ୍, ଇଟା କେଡ଼େ କେଡ଼େ ଆଁ ଫାରିଛନ୍। ଆଉ ଇ ପଥରରେ କେନ୍ତା ତାର୍ ମାନେ ଲଟକିଛନ୍, ଇଟା ଏନ୍ତା ବନେଇଛନ୍ ସିମେଣ୍ଟର, ବହୁତ ଭଲ୍ ଦିଶୁଥିଲା। ଆଉ ଏଟା ଭିତରେ କାମ୍ କରା ଲୁକେ ରହେସନ୍, ଖାଏସନ୍, ରନ୍ଧାବଢ଼ା କରିକିରି ବେଲେ ସେ ତାକର୍ ଇଟା ଘର୍ ଥିଲା। ତାର୍ ମାନେ ଯେ ପାର୍କର ସଫା ସୁତରା କରୁଛେ, କରେ ବୋଲଛେ, ତାର୍ ମାନେ ସେମାନେ ଇଟା ରହେବାର୍ ଲାଗି ଇଟା ବନା ହେଇଥିଲା। ଆଉ ଇଟା ଭିତରେ ଗୁଟେ ଏନ୍ତା ଥିଲା, ଦେଖୁନ୍ ଇଟା। ଆଉ ବି ଗୁଟେ ଇଟା ନୂଆଟେ ପାର୍କ ଆର ସାଇଡ଼୍ରେ ଛୁଆମାନଙ୍କରଟା ଖେଲବାରଟା କେତେଟେ ଥିଲା, ସବୁ କିସ୍ମରଟା ଦେଖୁନ୍। ଇଟା ତ ବଡ଼ ଲୋକରଟେ, ଚାଲି ତେଲ୍ ଯିବା ବୋଇଲେ ଗୋଲ୍ ହେଇକିରି କିନ୍ଦିରି ତେଲ୍ ଯିବା ଇଟା। ଆଉ ସାଙ୍ଗମାନେ, ସବୁଆଡ଼େ ତ ନଡ଼ିଆ ଗଛ୍ ମାନେ ଥିଲା, ନଡ଼ିଆ ଗଛ୍, ସୁପାରୀ ଗଛ୍ ଥିଲା। ଇଟା ବି ଦେଖୁନ୍, ଫୁଲ୍ ମାନେ କେନ୍ତା ଛୋଟ୍ ଛୋଟ୍ ଗଛେ ଫୁଟିଛେ ଯେ। ଆଉ ଇଟା ଗୁଟେ ହଉଛେ ସୁଇମିଂ ପୁଲ୍ ବାଇଲଟା, ଯେନ୍ଟା କି ବ୍ରିଜ୍ ବାନ୍ଧିକିରି ଆର ଆଡ଼କେ ଯିବ। ବ୍ରିଜ୍ ବାନ୍ଧଲା ବାଇଲ୍ କରିନେଇଛନ୍, ତାମାନେ ସୋ ଦିଶବା ବୋଲି, ସୁନ୍ଦର ଦିଶବା ବୋଲି ଇଟା ଏନ୍ତା କରାହେଇଛେ। ହେଲେ ପାଏନ୍ ନାଇଁ ଥାଇ, ପାଏନ୍ କେ ସବୁ ଇଟା କରିନେଇଥିଲେ, ସଫା କରିଥିଲେ, କେନ୍ତା ଯେ ଶୁଖା ଥିଲା, ପାଏନ୍ ନାଇଁ ଭରିଥାଇ ତେଲ୍। ଆଉ ଗୁଟେ ଇ ଭିତରେ କଲସ୍ରେ ପାଏନ୍ ପଡ଼୍ସି, ଯେନ୍ ମୁହୁଁ ଭିତରେ ପାଏନ୍ ପଡ଼୍ସି ନା କହେଲି କି, ହେଟା କଲସ୍ରେ ପାଏନ୍ ପଡ଼ିକରି ଧୀରେ ଧୀରେ କରି ଉହଲି ତେଲ୍ ଆଏସି ତଲ୍ ତଲ୍ କେ। ଇଟା ଗୁଟେ ବି ବେଲ୍ ବୁଡ଼ଲେ ପାଏନ୍ ପଡ଼୍ସି। ହେଲେ ଆମେ ଦିନ୍ ବେଲି ଯାଇଥିଲୁ ଯେ ହେତେ ମଜା ନାଇଁ ଲାଗଲା, ବେଲ୍ ବୁଡ଼େ ଯାଇଥିଲେ ବହୁତ ମଜା ଲାଗିଥିତା। ଆଉ ଏଟା ଆମେ ବୁଲି ବୁଲା କରି ବାହାରି ଆସୁଛୁଁ। ଆଉ ଏଟା ଉପରେ ବି ଦେଖୁନ୍ କେନ୍ତା କରିନେଇଛନ୍, ଆଉ ଫୁଲ୍ କେତେଟେ ଫୁଟିଛେ ଯେ। ବହୁତ ବୁଲଲୁ, କେନ୍ କେନ୍ ଜାଗା ଛାଡ଼ି ବି ନେଲୁ, ଭଲ୍ କରି ବୁଲି ନାଇଁ ହେଲା ଖରାର୍ ଲାଗି ସାଙ୍ଗମାନେ। ଆଉ ଏଟା ଆମେ ବୁଲି ବୁଲା କରି ବାହାରୁଛୁ। ଆଉ ସାଙ୍ଗମାନେ, ଏତ୍କିରେ ମୁଇଁ ଭିଡ଼ିଓକେ ରଖୁଛେଁ। ମୋର୍ ଚ୍ୟାନେଲ୍କେ ଯାଇକରି ଦେଖୁନ୍, ରାୟପୁରର ମହାମାୟା ମନ୍ଦିର, ରାମ ମନ୍ଦିର, ଦୁଧରା ମଠ, ଆଉ ଏଇଟା ଏନର୍ଜି ପାର୍କର ଭିଡ଼ିଓମାନେ ଅଛି। ଆଉ ଏତ୍କିରେ ମୁଇଁ ରଖୁଛେଁ, ଫିର୍ ଡବଲ୍ କହେଲା ନାଇଁ କହେବି। ଯଦି ମୋର୍ ଭିଡ଼ିଓ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ ବତାବେ। ରଖୁଛେଁ, ଟାଟା, ବାଏ ବାଏ।